ଘଣ୍ଟିବୁଡ୍ ଗାଁନେ ଭାରସାମ୍ୟ ହରେଇ କରି ଆମ୍ ଗଛ୍‌କେ ପିଟଲା ବୋଲେରୋ। ଦୁଇ ମୃତ, ଚାର୍ ଗୁରୁତର। ଆଜି ସୁନ୍ଦରଗଡ଼ ଜିଲ୍ଲା ଧରୁଆଡିହି ଥାନା ଲହଣାବୁଡ୍ ଗ୍ରାମ ପଞ୍ଚାୟତ ଅନ୍ତର୍ଗତ ଘଣ୍ଟିବୁଡ୍ ଗାଁନେ ଘଟିଯାଇଛେ ଗୁଟେ ମର୍ମନ୍ତୁଦ ଦୁର୍ଘଟଣା। ଘଣ୍ଟିବୁଡ୍ ଗାଁ ଛକନେ ଥିବାର ବୁଲାଣିନେ ଭାରସାମ୍ୟ ହରେଇ କରି ଗୁଟେ ବୋଲେରୋ ସେଠାନେ ବସିଥିବାର ଲୁକ୍‌କୁ ଧକ୍କା ଦେବାର ସାଙ୍ଗେ ଆମ୍ ଗଛ୍‌ନେ ପିଟି ହେଇକରି ଉଲ୍ଟି ଯାଇଥିଲା, ଯେନ୍ଥିର୍ ଲାଗି ଘଟଣା ଜାଗାନେ ନ ଦୁଇ ଜଣକର ମୃତ୍ୟୁ ହୋଇଥିବାର ବେଲକେ ତିନ୍ ଜଣ ଗୁରୁତର ଆର୍ ଜଣେ ସାମାନ୍ୟ ଆହତ ହେଇଛନ୍। ମିଲିଥିବାର ସୂଚନା ହିସାବେ, ଆଜ୍ ବେଲବୁଡା ପ୍ରାୟ 6 ବାଜିକରି 10 ମିନିଟ୍ ସମିଆନେ ଲହଣ୍ଡାବୁଡ୍ ଗ୍ରାମ ପଞ୍ଚାୟତ ଅନ୍ତର୍ଗତ ଚମ୍ପାପଡ଼ା ଗାଁ ଆଡୁ ଦୌଡ଼ାପଡ଼ା ଗାଁକେ ଯାଉଥିବାର ଗୁଟେ ବୋଲେରୋ OD 16 D 0879 ଘଣ୍ଟିବୁଡ୍ ଛକ୍ ପାଖେ ବୁଲାଣିନେ ଭାରସାମ୍ୟ ହରେଇ କରି ପହେଲା ଆମ୍ ଗଛ୍ ପାଖେ ବସିଥିବାର ପାଞ୍ଚ ଜଣ ଲୋକକୁ ଧକ୍କା ଦେଇଥିଲା। ଆମ୍ ଗଛେ ପିଟି ହେଇକରି ଉଲ୍ଟି ଯାଇଥିଲା। ଧକ୍କା ଦେଇଥିବାର ପାଞ୍ଚ ଜଣକର ଭିତରୁ ତିନ୍ ଜଣକର ଅବସ୍ଥା ଗୁରୁତର ଥିବାର ବେଲକେ ଜଣେ ସାମାନ୍ୟ ଆହତ ହୋଇଛନ୍। ଆଉ ଗାଡ଼ିନେ ବସିଥିବାର ଦୁଇ ଜଣକର ଘଟଣା ଜାଗାନେ ନ ମୃତ୍ୟୁ ହେଇଛେ। ସଭେ ଘଣ୍ଟିବୁଡ୍ ଗାଁର ଆର୍ ସବକୁ ଗାଁବାସୀମାନେ ଉଦ୍ଧାର କରି ଆମ୍ବୁଲାନ୍ସ ଯୋଗେ ସୁନ୍ଦରଗଡ଼ ମୁଖ୍ୟ ଚିକିତ୍ସାଳୟକେ ପଠେଇଛନ୍। ଅଲଗା ଆଡ଼େ ଧରୁଆଡିହି ପୁଲିସ ଘଟଣା ଜାଗାକେ ପହୁଞ୍ଚି କରି ଘଟଣାର ତଦନ୍ତ ଆରମ୍ଭ କରବାର ସାଙ୍ଗେ ଚିକିତ୍ସାଳୟକେ ଯାଇକରି ମୃତଦେହକେ ଜବତ କରି ମର୍ଗ ହାଉସ୍‌ନେ ରଖିଛନ୍। ଏବାକେଲ୍ ଶବ ବ୍ୟବଚ୍ଛେଦ ହେଲା ପରେ ପରିବାର ଲୋକକୁ ହସ୍ତାନ୍ତର କରାଯିବା ବୋଲି ଜଣାପଡ଼ିଛେ।